ତୁଇ ଦୁଆ ମାଗୁଥିଲୁ କି ମୋର୍ ବେକେ ଦୁଆ ଉଲଉଥିଲୁ, ହେଁ? କିଛି ନାଇଁ ଜାନବାର୍ ବୋଲୁଥିବୁ ନେ? अरे एन्ता नहीं है, आप समझने की कोशिश करो। କାଣା ସମଝମି ଆଉ, ହେଁ? ତୋର୍ ସବୁ ଶୁନଲି, ବୁଝଲୁ? ତୁଇ ଯେତେବେଲୁ ଫୋନ୍ ଆଇଛେ ତୋର୍, ହେତେବେଲୁ ମୁଇଁ ତୋର୍ କଥା ଶୁନୁଛେଁ। ଆ, ମୋର୍ ବାପା ଘର୍ ନିକେ ନଉଛେଁ, ଆ। नहीं, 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 ଆ। सुनो, सुनो। ହେଲା, ଏଟା କୁକୁର୍ ମାନେ ଭୁକି ବସଲେନ। ହେଁ, ଦିନ ବେଲା କାନ୍ଦବାଟା କୁକୁର୍ ମାନେ ଭଲ୍ ନୁହେଁସି। କିଛି ଗୁଟେ ଅଶୁଭ ଘଟଣା ଘଟବା ଏଟା। ଏନ୍ତା ସୂଚନା। କାଁ ହେଲା ବୋ? କାଁ ହେଲା, ଖିଡ଼ଖିଡ଼ କରି ଆନୁଛୁ? ବାପା। ହଁ। ଯାହାକେ ମୁଇଁ ଏତ୍କି ବିଶ୍ୱାସ କରୁଥିଲି ନା କେଁ, ଶେଷକେ ସେ ଏଡ଼େ ଗଦ୍ଦାର ବାହାରବା ବୋଲି ମୁଇଁ ଭାବି ନାଇଁ ଥାଇ। ହଁ, ନାଇଁ ତ, ହେନ୍ତା ତ କିଛି ଗୁଣ ମୁଇଁ ନାଇଁ ଦେଖି ଆଜ୍ ତକ୍। ନାଇଁ ଦେଖି? ହଁ। ଦେଖ। ହଁ, ଏଟା ତ ପିନ୍ଧିକି ଆଇଥିଲା ଆସଲା ବେଲେ। ଆଇଥିଲା। ହଁ। ଲେକିନ୍ ପାକିସ୍ତାନ ସାଙ୍ଗେ ଇହାଦେ ଯେନ୍ ବି ତାର୍ ଲିଙ୍କ୍ ଅଛେ, ବୁଝଲ? ହଁ। नहीं पापा, नहीं। କାଣା ନାଇଁ, ନାଇଁ? ତୋର୍ କେନ୍ ଆକା ସାଙ୍ଗେ କି ତୋର୍ କେନ୍ କକା ସାଙ୍ଗେ କଥା ଲାଗୁଥିଲୁ? ଓ, ଡିଲିଟ୍ କରୁଛୁ ଇଟା? ଦେଖ, ଇହାଚିନି ତୋତେ ଯଦି ଡିଲିଟ୍ ନାଇଁ କରିଦଉଛୁ ବେଲେ, କାଣା ରେ, ହେଁ? ମୁଇଁ କହୁଥିଲି କି ନି ବାବୁ? ଆଏଲା ଦିନୁ କହୁଥିଲି, ଦେଖ, ମତେ ସନ୍ଦେହ ଲାଗୁଛେ, ସନ୍ଦେହ ଲାଗୁଛେ ବୋଲିକରି। ହେଲେ ତୁଇ ତ ପୁରା ପ୍ୟାର୍ ଦି ପୁରା ଏକଦମ ପାଗଲ।